ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଲଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ପୁରା ଭଲରେ ଅଛୁଁ। ତ ଆଜ୍ ମୁଇଁ ଫ୍ରାଇଡ଼େ ମାର୍କେଟ୍ ଆମର୍ ଆପଣମାନଙ୍କୁ ଦେଖାବି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା। ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଇଟା ମୁଇଁ ଯାଇଥିଲି ବ୍ୟାଙ୍କ, ୟୁନିଅନ୍ ବ୍ୟାଙ୍କ, ଟିକେ କାମ୍ ଥିଲା। ଶାଶୁ ମାର ଭତ୍ତା ପଇସା ଆଇଲା କି ନି ଚେକ୍ କରି ଯାଇଥିଲି, ତ ନେଇ ଆସି। ତ ବ୍ୟାଙ୍କରୁ ଆସିଲି, ତାପରେ ମାର୍କେଟ ଗଲି। ଆଉ ଆମର୍ ଶୁକ୍ରବାର ମାର୍କେଟରେ ବହୁତ ଶସ୍ତା ମିଲସି ଶାଗ ସବଜି। ସବୁ ମାର୍କେଟନୁ ଶୁକ୍ରବାର ବଜାରରେ ସବୁଠୁ ଶସ୍ତା। ତ ଏଖେନ୍ ଟିକେ ରେଟ୍ ଅଛେ ବର୍ଷା ଲାଗି, ହେନ୍ତା ବି ବେଶୀ ନିନ ଅଲଗା ଆଡ଼ର୍ ଲେଖେ, ଫିର୍ ବି ଠିକ୍ ଅଛେ, ଚଲବା। ଆଉ ମାସେ ପରେ ପୁରା ଶସ୍ତା ହେବା ସବୁ ଶାଗ ସବଜି। ତ ବହୁତଟେ ଶସ୍ତା ହେସି ଇନେ। ଝୁଡ଼ଙ୍ଗ କେତେ ଲେଖା? ତ ଏଇଟା ମୁଇଁ ପଚରଉଥିଲି ଝୁନଗା, ଆଉ ଝୁନଗା ଥିଲା 30 କି 40 ଟଙ୍କା କେଜି ଥିଲା, ଆଉ ଟମାଟର ଥିଲା 30, 25। ତ ଏଇଟା ଦେଖୁନ୍ କର୍ଲି, କର୍ଲି ଟିକେ ମହଙ୍ଗା ଅଛେ ଏଖେନ୍, ଭଲସେ ନିହା ଆସେ ବଜାରରେ। ତ ଏଇଟା 20 ଟଙ୍କା ଲେଖା ଇ ପତରଟା, ଆଉ କର୍ଲି ଦେଖିଲେ ପୁରା ମୁହଁରୁ ପାଏନ୍ ପଲେଇ ଆଏସି, ମସ୍ତ ଲାଗ୍ସି। ମାଖନ୍ ଶାଗରେ ଦେବ କି ଦୁର୍କା ଜହ୍ନିରେ ବେଶୀ ଭଲ୍ ଲାଗ୍ସି। ଆଉ ଏନ୍ତା ଝୁରି ଝୁରା ଭାଜବ ହେଲେ ବି ଦେଲେ ବଢ଼ିଆ ଲାଗ୍ସି। ଆଉ ଆମିଲ୍ ଝୋଲ୍ରେ ପୁରା ଟେଷ୍ଟି ଲାଗ୍ସି। ତ ମୁଇଁ କର୍ଲିଟା ଆଗ ନେଇଗଲି, ତାରପରେ ଟମାଟର ଏଇଟା ଘିନିଛେଁ। ଆଉ ଟମାଟର ମୁଇଁ 30 ଟଙ୍କା କେଜିରେ ଘିନଲି, ଆଉ ଗୁଟେ ଜାଗାରେ 25 ଟଙ୍କା ଥିଲା। ତ ଟମାଟର ନେଲି 1 କେଜି। ବର୍ଷା ଲାଗି ଟିକେ ରେଟ୍ ବଢ଼ି ଯାଇଛେ, ନହେଲେ ଆହୁରି ଟିକେ କମ୍ ଥାଏ। ତ ଯେନ୍ଟା ଇନେ 20 ଟଙ୍କା କେଜି ଥିବା, ତ ଅଲଗା ମାର୍କେଟରେ ଯିବ ହେଲେ ନିହାତି 5 ଟଙ୍କା, 10 ଟଙ୍କା ଅଧିକା ଥାଏ। ତ ଆମେ ଶୁକ୍ରବାର ବଜାରରୁ ହିଁ ପ୍ରାୟ ଆନସୁଁ ଶାଗ ସବଜି, ଆଉ ମଝିରେ ଦରକାର ହେଲେ ସଣ୍ଡେ ଦିନ ପାନପୋଷ ମାର୍କେଟରୁ ଆନସୁଁ। ତ ମାର୍କେଟ ସବୁଆଡ଼େ ଅଛେ ପାଖେ ଆଖେ। ଏଲୋଡ୍ରାମ୍ ଫିଲ୍ଡରେ ବସୁଥିଲା, ଯେତେବେଳେ କରୋନା ବେଶୀ ହେଇଯାଇଥିଲା, କୋଭିଡ ବଢ଼ି ଯାଇଥିଲା, ଏଲୋଡ୍ରାମ୍ ଫିଲ୍ଡରେ ପଡୁଥିଲା। ତ ହେତେବେଳେ ଏତେ ଶାଗ ସବଜି ନାଇଁ ମିଲୁଥିଲା ଆମକୁ ଭଲସେ। ତ ଏଖେନ୍ ବଢ଼ିଆ ସେ ମିଲୁଛେ। ତ ଦେଖୁନ୍, ଇଟା ବନ୍ଧାକୋବି 20 ଟଙ୍କା କେଜି। ଆଉ ବନ୍ଧାକୋବି ମୁଇଁ 1 କେଜି ଆନଲି। ଆଉ ସିମଲା ମିର୍ଚ ଆନଲି 1 ପା, 1 ପାରୁ ଟିକେ ଅଧିକା ଥିଲା, ତ 300। ଆଉ ଇଟା ମୁଇଁ ଘିନିଛେଁ ମାସ୍କ, ନନି ଲାଗି ଗୁଟେ ଆଉ ମୋର୍ ଲାଗି ଗୁଟେ। ମୋର୍ ମାସ୍କ ପିନ୍ଧିଛେଁ ଯେନ୍ଟା ବହୁତ ଦିନ ହେଲାନ। ତ ଏଖେନ୍ ମାସ୍କ ବି ପିନ୍ଧିକେ ମନ୍ ନି କରବାର୍। ତ ଆଉ ଦୁଇଟା ଝିଅ ଆସିକିରି ଘିନୁଥିଲେ ଆଉ ବାଛୁଥିଲେ ଆଉ ଫିର୍ ଭାଗଲେ ନି ନେଇକିରି। ତ ତାଙ୍କୁ ହସୁଥିଲା ସେ ଦୁକାନ ବାଲା, ତମେ ଫଟୋ ଉଠେଇ ଲାଗି ଆସିଥିଲ ବୋଲୁଥିଲା। ତ ଏଖେନ୍ ତ ବିଲକୁଲ ମାସ୍କ ଆଉ ପିନ୍ଧିକେ ମନ୍ ନି ଲାଗବାର୍। ମତେ ତ ପୁରା ବିରକ୍ତ ଲାଗିଗଲାନ ମାସ୍କ ପିନ୍ଧି ପିନ୍ଧି। ତ ଇଟା ମୁଇଁ ମାର୍କେଟ କରି ସାରିଦେଲି। ଝୁନଗା ନେଲି ଅଧା କେଜି। ଝୁନଗା ଥିଲା 40 ଟଙ୍କା କେଜି, ସୁନ୍ଦର ସୁନ୍ଦର ଥିଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। ତ ଇଟା ମୁଇଁ ପଲେଇ ଆସଲି ବଜାରନୁ, ଆଉ ଏଖେନ୍ ସବୁ ଶାଗ ସବଜି ଧୁଇ ଧୁଆ କରି ରଖିଦେବି। ଆଉ ବର୍ଷା ବାଦଲ କରୁଛେ, ଆଉ ହେଦିନ ଭିଜିଥିଲି ବେଲେ ମତେ ଭଲ୍ ଲାଗବାନି, ଟିକେ ଥଣ୍ଡା ଧରିଛେ। ଆଉ ମୁଡ୍ ବି ଲାଉଟା କିନି ମୁଇଁ 10 ଟଙ୍କାରେ ଆନିଛେଁ। ଇଟାନୁ ଟିକେ ବଡ଼ଟା 15 ଟଙ୍କା, ଆଉ ତାଠୁ ଟିକେ ବଡ଼ଟା 20 ଟଙ୍କା। ତ ଝୁନଗା ଦେଖୁନ୍ କେତେ ସୁନ୍ଦର ଅଛେ, ମତେ ଝୁନଗାଟା ବେଶୀ ପସନ୍ଦ ହେଲା। ଆଉ ମାଖନଟା ମୁଇଁ ଆଗରୁ ଆନିଥିଲି, ଆମର୍ ପାଖେ ମାର୍କେଟରୁ ଆଗରୁ ଆନି ଆସିଥିଲି ଅଧା କେଜି, ତ ହେଥିର୍ଲାଗି ନି ଆନଲି ମାଖନ। ତରକାରୀ ମତେ ବେଶୀ ଭଲ୍ ଲାଗ୍ସି, ଝୁନଗା, ଆଲୁ, ମାଖନ, ବାଇଗଣ। ତ ବନ୍ଧାକୋବି ବି ଧୁଇ ଦଉଛେଁ ଏଖେନ୍, ଆଉ ବାଇଗଣ ବି 1 କେଜି ଆନିଥିଲି। ଆଉ ଭେଣ୍ଡି ଏନ୍ତା ଗୁଟେ ଗୁଟେ ବାହାରି ଯାଇଛେ ଆମର୍ ବାରିରୁ। ଆଉ ପୋଇ ଶାଗ୍ ବି ଅଛେ ଯେ ଖାଇ ମନ୍ ଲାଗବାର୍ ବର୍ଷାରେ। ଆଉ ଆମର୍ କେଲା ଗୁଟେ ଫଲିଛେ, ନିହା ବଡ଼ ହୁଏ। ତ ନନି ଇଟା ଏରୋପ୍ଲେନ୍ ଦେଖୁଥିଲା, ଘୁଁ ଘୁଁ କରୁଥିଲା ବେଲେ। କାଁ ଏରୋପ୍ଲେନ୍ ଯାଉଛେ? ବାପରେ! କେନ୍ ଗଲା ଏରୋପ୍ଲେନ୍ଟା? କେନେ ଗଲା ବେଲେ ଏରୋପ୍ଲେନଟା? କେନ୍ତି ଗଲା? ହେ ଦି ଯାଉଛେ ଉପରେ, ନି ଦିଶବା। ଏ ବା, ହଜି ଗଲା କାଏଁ? କାଇଁ ଗଲା ବା? କେନ୍ତି ଗଲା? କେନ୍ତି ଭାଗିଦେଲା ଏରୋପ୍ଲେନ? କାଇଁ ଗଲା? ଏ ବାବା ରେ, ଏରୋପ୍ଲେନ କାଇଁ ଭାଗିଦେଲା ବେଟା? ଏ ଦି ଭାଗଲା। ଏ ବା, ମତେ ତ ନି ଦିଶବାର କିଛି ରେ ବା। ଭାଗିଗଲା। ତ ସବୁ ଶାଗ୍ ସବଜିକେ ଧୁଇ ଧୁଆ କରି ରଖିଦେଇଥିଲି କୁଲାରେ, ଆଉ ପାଏନ୍ ଶୁଖଲା ବେଲେ ଏଇଟା ମୁଇଁ ସନ୍ଧ୍ୟା ଟାଇମ୍ରେ ରଖିଦଉଛେଁ ସବୁ ଫ୍ରିଜରେ ସଜେଇକିରି। ତ ଏଇଟା ପୋଟଲ୍ ଥିଲା ଆଗରୁ, ତ ବେଶୀ ଶାଗ୍ ସବଜି ନି ଆନି, ଆଉ ତାପରେ ଅଦା ଘିନିକିରି ଆନଲେ। ଆଉ ଗିନାଗୁରାରେ ଏଇଟା ପିଆଜର ପେଷ୍ଟ, ଅଦା ଲେସୁନର ପେଷ୍ଟ ଅଛେ, ଆଉ ଗୁଟେରେ ମସଲା ଅଛେ, ଆଉ ଗୁଟେ ଖୁରିଟାରେ କାଣା ଅଛେ ଗା, ତରକାରୀ କି କାଣା ଗୁଟେ ଥିଲା। ତ ଫ୍ରିଜ୍ ହେନ୍ତେ ହିଁ ଖାଲି ଅଛେ ଆମର୍ ଟିକେ। ତ ଦେଖୁନ୍, ରଖି ରୁଖା ସାରିଦେଲି ସବୁ। ତ ଆଜିର୍ ଲାଗି ରହୁଛେଁ, ଦେଖା ହେମା ନେକ୍ସଟ ବ୍ଲଗ୍ରେ। ବାଏ ବାଏ।